ଜୟ ମା ସମଲେଇ, ଜୟ ଜଗନ୍ନାଥ। Welcome to my mini vlog. ଇଟା ଆଏଜ୍ ଯାଉଛେଁ ଦୁର୍ଗେଇ ଖୋଲ୍, ଯେନ୍ଟା କି ଆମେ ଡଙ୍ଗରଉପର ଛକମୁ। କେନ୍ତା କେନ୍ତା ହଉଛେ, ଯାଉଛେଁ ଦେଖେଇ ଦଉଛେଁ, ଆଉ ଆଗକେ କାଣା କାଣା ହଉଛେ ଦେଖି ପକ ଟିକେ। ତ ଇଟା ଆମେ ଅଟକିଛୁଁ ଇହାଦେ ଜିରା ମସଲା ଘିନବା ଲାଗି ଇଟା ବାଟେକା। ଆଉ ଇନ ଜିରା ମସଲା ଘିନି ନଉଛୁ ଆଉ ମାଂସ ବି ନେଇ ଯାଉଛୁଁ, ଉପରେ ଏକା ରାନ୍ଧମୁ ଯେ। ତ ଜିରା ମସଲା ନେଇ ନୁଆ କରି ଆମେ ବାହାରି ଗନୁ ସିଧା ଉପରକେ ଯିବାର୍ ଲାଗି ବେଲେ ଯେନ୍ଟା କି ଦୁର୍ଗେଇ ଖୋଲ୍। ଆଉ ଦୁର୍ଗେଇ ଖୋଲ୍ ଆମେ ଯାଉଛୁଁ, ପାସ୍କେ ପଲେଇ ଆଇନୁ, ଦେଖି ପକ ଟିକେ ହେଲେ। ତ ଏଟା ପୁରା ଫାଇନାଲି ପଲେଇ ଆନୁ, ଯେନ୍ଟା କି ପୁରା ବହୁତ ପାସ୍କେ ଦେଖି ପକ ରୋଡ ରାସ୍ତା। ତ ଏନୁ ଏଟା ଗାଡ଼ିର ଟିକେଟ୍ ବି କତେ ଦେନୁ, ଏଟା 50 ଟଙ୍କା ଦେଖି ପାରୁଥିବ, ଇହାଁ ଯାଉଛୁଁ। ତ ଇହାଦେ ପାସ୍କେ ଯାଇ ପଲେଇ ଆନୁ, ଏଟା ଡଙ୍ଗର ଉପରକେ ଚଘୁଛୁଁ ଭାଇ, ବହୁତ ଅଥା ଲାଗୁଛେ, କାଏଁ କରବ ଦେଖି ପାର। ତ ଏଟା ଡଙ୍ଗର ଉପର ଚଢୁଛୁଁ, ଦେଖି ପାର କେନ୍ତା ଭିଡ଼ ଅଛନ୍ ଭାଇ, ପୁରା ବହୁତ ଭିଡ଼ ଅଛନ୍ ଏଟା। ଦେଖି ପାରୁଥିବ, ବହୁତ ଅଥା ବି ଲାଗିଗଲାନ। କାଏଁ କରବ, ଭିଡିଓ ବୁଡି ଯହ ନି ବନାବାର, କେଁ ଲାଗି ମୋବାଇଲ ଧରି ନି ଆବାର। ହେଥିର୍ଲାଗି ଭିଡିଓ ମାନେ ବି ନି ବନାବାର, ତ ଯେନ୍ଟା ହଉଛେ ଦେଖଉଛେଁ। ତ ଫାଇନାଲି ପୁରା ଉପରକେ ପଲେଇ ଆସିକରି ଏଟା ଆମେ କାଠ ଖୋଜି ଯାଉଛୁଁ। ଇହାଦେ ଦେଖିପାର ଏଟା କାଠ ଖୋଜି ଯାଉଛୁଁ, ଯେନ୍ଟା କି ରାତି ଜାଲମୁ, ପୁରା ସକାଲୁ ପୁଆ ତକ୍ ଜାଲସୁନ ଆମେ। ତ ଇହାଦେ କାଠ ଖୋଜି ଯାଉଛୁଁ। ଚଲୋ। ତ କାଠ କୁଟି ଆନଲା ପରେ ଏଟା କେନ୍ତା ରାନ୍ଧୁଛୁଁ ଦେଖି ପକ। ଏ ପିଲେ ଖାଇ ଚାଲ, ଆରେ ଶିକାର ତୁନେ ଆମ ରହିଛେ ମନ ଗୋ ଜଲଦି ଆନ। ଆରେ ନାଇଁ ରୁଚେ ଆମକୁ ଆର୍ କେନ୍ସି ତୁନ ଗୋ ଜଲଦି ଆନ। ଖସି ହେଉ କି ଗରା। ତ ଏଟା କେନ୍ତା ଜାଗାନୁ ପାଏନ୍ ବାହାରୁଛେ ଦେଖିପାର ତୁମେ, ଏଟା କେନ୍ତା ବନା ହେଇଛେ, କେନ୍ତା କରି ପାଏନ୍ ପିଇସୁଁ ଦେଖ ଏଟା। ତ ଏଟା ଆମେ ଉତରୁଥିନୁ ଫାଇନାଲି, ଆଉ କେନ୍ତା ଭିଡ଼ ହଉଛନ୍ ଦେଖ ଭାଇ ଦାଦା ମାନେ, କେନ୍ତା ଭିଡ଼ ଖାଲି ଦେଖ। କେତେ ଭିଡ଼ ଲାଗିଛନ୍ ଦେଖି ପକ ତୁମେ ହେଲେ, ଇଏ ବୁଆ ଏତେ ଭିଡ଼ ହେ। ତ ଏଟା ଆମେ ତଲକେ ଉତରୁଛୁଁ, କେତେ ଭିଡ଼ ଅଛେ ଦେଖି ପକ। କେଁ କରବ, ଉଲ୍ଟିଆ ଧରି ପକେଇଛେ ମୋବାଇଲ କେ। ଦେଖ ଭାଇ କେତେ, ତ କେତେ ଭିଡ଼ ହେଇଛନ୍ ଦେଖ। ଖାଲି ଆମେ ଯେହେତେ ବାଟ୍ ବନେଇ ବୁନା କରି ଯେହେତେ ଉପର ଦିନ ପେଲେଇ କରି ଯାଉଛୁଁ ଏଟା। କେଁ କରବ, ବହୁତ ଭିଡ଼ ହେଇଯାଇଛେ, ନାଇଲେ ଆମକେ ଇନ 4 ବାଜବା, ହେଥିର୍ ଲାଗି ଉପର ଦିନ କିନ୍ଦ୍ରି କୁନ୍ଦ୍ରା କରି ଯାଉଛୁଁ। ହାଡ଼େ ଆଗଡ଼େ ପଛାଡ଼େ ମୋର୍ ଦାଦା ମାନେ ଅଛନ୍। ଆଉ ଦେଖି ପକ କେତେ ଭିଡ଼ ଭାଇ। ଏ ହେ ବୁଆ ଗୋ, କିଏ ରେ? ତ ଦେଖି ପକ ଏଟା। ତ ଫାଇନାଲି ଭାଇ ଦାଦା ମାନେ ଭଲକେ ତଲକେ ଆମେ ପଲେଇ ଆନୁ, ଯେନ୍ ତେନ୍ ଆଡୁ ପହଞ୍ଚି କରି ଏଟା ଦେଖି ପାର ପୁରା ତଲକେ ପଲେଇ ଆନୁ, ଆମେ ଅଲଗେ ଅଲଗେ ହେଇଯାଇଛୁଁ ସବ୍। କେଁ କରବ, ଏମାନେ ଫେର୍ ମୋବାଇଲ ମୋବାଇଲ କିଛି ଧରିନି, ହେଥିର୍ଲାଗି ଏନ୍ତା ଖୋଜବାର୍କେ ପଡ଼ବା। ତ ଏଟା ଦେଖ, ଫାଇନାଲି ତଲକେ ହେଇଗନୁ ଡ୍ୟାମ୍ ନିକେ। ମତେ ବି ଟିକେ ଦେଖି ପକ ହେଲେ। ତ ଏଟା ଯାଉଛେଁ ଆଉ କାଣା କାଣା ହଉଛେ ଦେଖଉଛେଁ ହେଲା, କେନ୍ତା କରି ଖୋଜୁଛୁଁ କାଣା ଯେ, ଆମେ ଫେର୍ ଜାଗା ଖୋଜଲେ ଯେ। ତ ଏଟା ବଢ଼ିଆ ସେ ଆମେ ବି ଜାଗାଟେ ପେଇଗନୁ। ଏଟା ଦେଖିପାର, ସବକେ ଖୋଜି ଖୁଜା କରି ବି ପଲେଇ ଆନୁ, ସବକେ ପେଇଗନୁ। ଆଉ ଇଆଡ଼େ ଭାତ ରନ୍ଧା ରୁନ୍ଧି ଚାଲିଛେ, ଫେର୍ ସକାଲେ ଆଜି ଭୁଜି ଏ। ତ ଦେଖିପାର କେନ୍ତା ରାନ୍ଧୁଛୁଁ, କେନ୍ତା କାଣା ଯେ। ତ ଇଟା ମୁଇଁ ବାଲ୍ଟିନ ବୋତଲ ଗୁଟେ ଧରି କରି ଯେହେତେ ବୁଟା ଦିନ ପେଲି କରି ଇଟା ବାଟ୍ ବନେଇ କରି ପେନ୍ ନେଇ ଯାଉଛେଁ, ଦେଖିପାର। ମନଗହମ ଡ୍ୟାମ୍ ନିକେ ଇଟା ଭୁଜି କରି ଏତନୁ ଏଚ୍ ଉତରିଛୁଁ ବଲେ ଇଟା ପେନ୍ ପୁନି ନେଇ ଯାଉଛେଁ ଭାତ ତୁନ୍ ରାନ୍ଧବାର୍ ଲାଗି। ତ କେନ୍ତା କରି ଯାଉଛେଁ ଦେଖି ପକ, ଇଟା ପୁରା ଝାର୍ ଜଙ୍ଗଲ ଏ। ତ ମନମୋହନ ଡ୍ୟାମ୍ ନିକେ ପଲେଇ ଆଇନି, ଇଟା ଦେଖିପାର, ଇହାଦେ ପେନ୍ ବୁଡ଼ାମି। ଇହାଦେ ଆମେ ଇନୁ ବାହାରି ଯାଇଛୁଁ ବୁଲି ଯିବାର୍ ଲାଗି, ଆଗକେ କାଣା ହଉଛେ ଯାଉଛେଁ ଦେଖଉଛେଁ। ମୁଢ଼ି ମୁଢ଼ା ଖାଇବାର୍ ଲାଗି, ସକାଲୁ କିଛି ନି ଖାଇବାର୍ ତାହେଲେ ହେଥିର୍ ଲାଗି ଇଟା ଯାଉଛୁଁ। ହେ ବୁଆ। ତ ଇଟା ଯାଉଛୁଁ ଦେଖି ପକ। ତ ଏନୁ ଲେ ସଭେ ଯାଉଛୁଁ, ଇଟା ମୋର୍ ନାନୀ, ମୋର୍ ଦାଦା ମାନେ କରି ଇଟା ସବୁ ଖେଇ ଯାଉଛୁଁ। ଆଉ କେନ୍ତା ହେଇଛେ ଫଟୋ ଫୁଟା ଟିକେ ଦେଖେଇ ଦଉଛେଁ।